ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଜୟ କଳା, ଜୟ କଳାକାର। କଳାକାର ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମାନକେ ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ କରୁଛୁ। ମୁଁ ଆପଣଙ୍କର ଚିନୁ ଭାଇ। ଆଉ ଆକ୍ଚୁଆଲି ଭିଡିଓ ନାଇଁ କରିପାରୁଥାଇ। 21 ତାରିଖ ତ ପ୍ରୋଗ୍ରାମ ଆମର, 21 ତାରିଖ ଓପନିଂ ହେଲା, 22 ତାରିଖ ସକାଳେ ସବୁ ଅତିଥି ମାନେ ଆସିଥିଲେ। ତାଙ୍କର ସାଙ୍ଗେ ଟିକେ କଥାବାର୍ତ୍ତା ହଉ ହଉ, ତାପରେ ସବକର ସାଙ୍ଗେ ଟିକେ କଥାବାର୍ତ୍ତା ହଉ ହଉ ଟାଇମ୍ ହେଇଗଲା। ଆଉ ହାଲିଆ ବି ବହୁତ ଲାଗୁଥିଲା, କାଁ ଯେ ଆଗରୁ ଆମେ 1.5 ମାସ ଯାଏଁ ଖଟିଥିଲୁ, ପୁରା ରାତି ଅନିଦ୍ରା ରହିକିନା ବହୁତ ଖଟିଥିଲୁ। ତ ତାପରେ ଟାୟାର୍ଡ ବି ବହୁତ ଲାଗୁଥିଲା। ସେଦିନ ପ୍ରୋଗ୍ରାମ ସରିଲା, ପ୍ରୋଗ୍ରାମ ସରିଲା ପରେ ଆମେ ଯାଇକିନା ପୁରା ଶୋଇଲୁ ସବୁ ପିଲା। 11 ବଜେ ଆଡ଼େ ସାମାନ ପତର ସବୁ ରଖି ରୁଖାକିନା ଗଲୁ, ଶୋଇଲୁ। ଆଉ ଭ୍ଲଗ ବନାବା ଲାଗି ବି ଟାଇମ୍ ନାଇଁ ହେଲା କି ମୁଇଁ ଆକ୍ଚୁଆଲି ସୁଟିଂ ବି ନାଇଁ କରି ପାରିଥାଇ। ତାପରେ ତାର ଆରକର ଦିନ ମୁଇଁ ଯେତ୍କି ବେଲେ ଆମର କଳାକାର ୱାର୍ଲଡ, ତାପରେ କଳାହାଣ୍ଡି ଷ୍ଟୁଡିଓ, ରାଣା କମ୍ପ୍ୟୁଟର, ବହୁତ ସାରା ଚ୍ୟାନେଲ, ୟୁଟ୍ୟୁବ ଚ୍ୟାନେଲ ଆମର ସବୁ ସାର୍ ମାନେ ଆସିଥିଲେ, ଆଜ୍ଞା ମାନେ ଆସିଥିଲେ। ତ ତାଙ୍କର ନେ ଯେତ୍କି ଭିଡିଓ ଅପଲୋଡ ହେଇଥିଲା, ସବୁ ଭିଡିଓ ମୁଇଁ ଦେଖିଲି, ଆଉ କମେଣ୍ଟ ମାନେ ବି ଦେଖିଲି। ତ ଆକ୍ଚୁଆଲି ଆପଣ ଭିଡିଓ ଦେଖବା ଆଗରୁ ମୁଇଁ ତ ନାଟ ଦେଖିଲି, ନାଟରେ ବଜଉଥିଲି, ନାଟ ଦେଖିଲି। ଯେହେତୁ ଆମେ ନୂଆ ପିଲାମାନେ ନେଇକିନା କରିଥିଲୁ, ତ ପ୍ରୋଗ୍ରାମ ବହୁତ ଭୁଲ ଭଟକା ହଉଥିଲା। ଆମେ ଯେନ୍ ଟାଇପର ଭାବିଥିଲୁ, ସେ ଟାଇପର ନାଇଁ ହେଇପାରିଥାଇ। ତ ସେଥିର୍ଲାଗି ଆମେ ଭଲ୍ ପରଫରମାନ୍ସ ନାଇଁ ଦେଇପାରି, ସେଥିର୍ଲାଗି ପ୍ରଥମେ ତ କ୍ଷମା ଚାହିଁବି। କିନ୍ତୁ ଗୋଟେ କଥା, କମେଣ୍ଟ ମାନେ ଦେଖିକିନା ଦୁଃଖ ବି ଲାଗଲା ଆଉ ଖୁସି ବି ଲାଗଲା। ଦୁଃଖ ଇଥିର୍ ଲାଗି ଲାଗଲା ଯେ ଯେନ୍ ଦର୍ଶକ ବି ଦେଖିଲେ, ଭିଡିଓ ଦେଖିଲେ, ସେ ବୁଝି ନାଇଁ ପାରଲେ ଯେ ଇଟା ହଉଛେ ନୂଆ ନାଟକ। ଆପଣ ମାନକେ ଆଗରୁ ବି କହିଛୁଁ ଯେ ଆମେ ନୂଆ ପିଲାମାନକେ ନେଇକରି କରୁଛୁଁ। ନୂଆ ପୁରା, ଏନ୍ତା କିଛି ପିଲା ଅଛନ୍ ଯେ ସେମାନେ ଷ୍ଟେଜ ନାଇଁ ଚଢ଼ିଥାଇ, ଆଉ କିଛି ଅଛନ୍ ଷ୍ଟେଜ ଚଢ଼ିଥିଲେ, ଷ୍ଟେଜରେ କାମ କରିଥିଲେ, କିନ୍ତୁ ସେମାନେ ଦୀର୍ଘ ଦିନ ହେଲା, ମାନେ 8-10 ବର୍ଷ ହେଲା ସେମାନେ ଇ ଲାଇନ୍‌କେ ବିଲକୁଲ ମାନେ ଛାଡ଼ି ଦେଇଥିଲେ, ସେମାନେ ଆସିକିନା ପ୍ରୋଗ୍ରାମ କଲେ। ତ ଯେତେ ହେଲେ ବି ଆମେ କଣ୍ଟିନ୍ୟୁ ଚାଲିକରି ଆଉ ସେମାନେ ଆସିକିନା କାମ କରବାଟା, କଣ୍ଟିନ୍ୟୁ ଚାଲିକରି ଯେ କଣ୍ଟିନ୍ୟୁ କରି ଆସୁଛନ୍, ତାଙ୍କର ପରଫରମାନ୍ସ ଗୋଟେ ଅଲଗା ହେବା, ଆଉ ଏତ୍କି ଦିନ ଟଚ୍ ଛାଡ଼ିକିନା ଯେ ମାନେ କରିଛନ୍, ତାଙ୍କର କାମ ଟିକେ ନିହାତି ଅଲଗା ଏକା ହେବା। ସେ କଥା ଯେ ଦେଖୁଛନ୍ ସେ ବୁଝବାର କଥା। ଆଉ ଯେ ଆମର ଚ୍ୟାନେଲ, ଆମର ଭିଡିଓ ନାଇଁ ଦେଖି ଡାଇରେକ୍ଟ ତାଙ୍କର ଭିଡିଓ ଦେଖିଛନ୍, ସେମାନେ ତ ନାଇଁ ଜାଣନ୍। କିନ୍ତୁ ଇ ଜିନିଷ ଲାଗି ଖୁସି ବି ଲାଗଲା ଯେ ସେମାନେ ଯେନ୍ ଭୁଲ କଥାଟା ଆମକେ କହେଲେ, ଯେନ୍ ଭୁଲ ଆମର ହଉଛି, ସେ ଜିନିଷଟା ଜଣାଲେ, କହେଲେ ହିରୋ ଭଲ୍ ନାଇଁ, ଭିଲିଆନ ଭଲ୍ ନାଇଁ, ତାପରେ ବହୁତ ଗୁଡ଼ା କ୍ୟାରେକ୍ଟରକେ ଏନ୍ତା କହେଲେ ଯେନ୍ଟା କି ଭଲ୍ ନାଇଁ କରବାର୍ ବୋଲିକିନା। ସେ ଜିନିଷଟା ଆମେ ଏବେ ଆମର ସୁଧରାମୁ ସେଟା। ଏବେ ଆମେ ଯେତ୍କି ବେଲେ ଓପନିଂ ସରଲା, ଓପନିଂ ସରଲା ପରେ ବି ଆମେ ବସିକରି ନାଇଁ ନା, ଆମେ ଡିସ୍କସ୍ କରୁଛୁ, ରିହର୍ସାଲ କରୁଛୁ ଯେ ଇ ସିନ୍ ମାନେ ଭୁଲ ହଉଛେ। ଆମେ ଯେନ୍ଟା ଆମର ନଜରକେ ଆସିଛେ ଯେନ୍ ଭୁଲଟା, ସେ ଭୁଲ ଆମେ ଆଉ ଥରେ ସେଟାକେ ଇଟା କରୁଛୁ, ମାନେ ଭୁଲ ତ୍ରୁଟି ସଂଶୋଧନ କରୁଛୁ। ତ ଆଉ ଗୁଟେ କଥା କହିବି ଯେ ଇଟା ହଉଛେ ନୂଆ ନାଟକ ଏ। ବନ୍ଧୁ, ଆପଣମାନେ ଜାନିଥିବେ, ଗୁଟେ ଛୁଆ ଯେତ୍କି ବେଲେ ଜନମ ହେସି, ସାଙ୍ଗେ ସାଙ୍ଗେ ନାଇଁ ଦୌଡ଼େ କି ସାଙ୍ଗେ ସାଙ୍ଗେ ନାଇଁ ବସିଦିଏ। ତାକେ କିଛି ଦିନ ସମୟ ଲାଗ୍ସି, ସେ ବସବା, ଉଠବା, ଚାଲବା, ତାପରେ ଦୌଡ଼ିବା, ହେନ୍ତା ହେସି। ତ ଆମେ ତ ଏବେ ଶିଖିଛୁ, କିନ୍ତୁ ଦର୍ଶକ ମାନକେ ନିରାଶ କରବା ଲାଗି ଆମେ ନେଇ ଦଉଁ। ଦର୍ଶକ ମାନଙ୍କର ଯେନ୍ ଆଶା ଭରସା ଅଛେ ଆମର ପ୍ରତି, ତ ଆମେ ସେ ଆଶା ଭରସା ନିହାତି ରଖମୁ ଆଉ ପ୍ରୋଗ୍ରାମ ନିହାତି ଆମେ ଭଲ୍ ଦେବା ଲାଗି ଚେଷ୍ଟା କରମୁ। ମ୍ୟୁଜିକର ବି ଇମ୍ପ୍ରୁଭମେଣ୍ଟ କରମୁ। ଆଉ ଭାଇମାନେ କମେଣ୍ଟ କରିଥିଲେ ଯେ ଯମୁନା ବାହାଲରେ ଥିଲା ବେଲେ ଭଲ୍ ବଜଉଥିଲ, ଏବେ ଭଲ୍ ନାଇଁ ବଜାବାର୍ ବୋଲିକିନା କମେଣ୍ଟ କରିଥିଲେ। ସେଥିର୍ଲାଗି ଯମୁନା ବାହାଲରେ ମୁଇଁ ଯେନ୍ ଟାଇମରେ ଥିଲି, ସେ ଟାଇମରେ ମତେ ହେ ଟାଇମରେ ଭଲ୍ ପାଇବା ଦଉଥିଲେ। ସେଥିର୍ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ। ଆଉ ଯମୁନା ବାହାଲର ମ୍ୟୁଜିକ ଅଲଗା ହେବା, ଇନର ମ୍ୟୁଜିକ ଅଲଗା ହେବା। କାଁ ଯେ ଇନର କମ୍ପୋଜିସନ ଅଲଗା, ସେନର କମ୍ପୋଜିସନ, ସେନର କାହାଣୀ ଅଲଗା, ଇନର କାହାଣୀ ଅଲଗା। ତ ତ ଦୁଇ ତାର ମ୍ୟୁଜିକ୍ ତ ଅଲଗା ଏକା ରହେବା। ଆଉ ସେ ସେମ୍ ମ୍ୟୁଜିକ୍ ଯଦି ମୁଇଁ ଇନେ ବଜାବି, ସେ ନାଟକ ଇ ନାଟକର ଭିତରେ କିଛି ପାର୍ଥକ୍ୟ ନାଇଁ ରହେ। ଆଉ ଗୁଟେ ବି ଦର୍ଶକ ବନ୍ଧୁ ସବୁବେଲେ ପଚରାସନ୍ ଯେ ଯମୁନା ବାହାଲ ନେଇ ଯଅ ନା କେଁ ବୋଲିକିନା। ତ ଯମୁନା ବାହାଲ ନାଟ ମୁଇଁ ଆଗରୁ ବି କହିଛେଁ, ସେଟା ଗୁଟେ ମୋର୍ ଲାଗି ମନ୍ଦିର୍ ଏ। ଯମୁନା ବାହାଲ ନାଟ ମୋର୍ ଲାଗି ଗୁଟେ ବିଦ୍ୟାଳୟ। ତ ସେନୁ ମୁଇଁ ବହୁତ ଗୁଡ଼ା ଜିନିଷ୍ ଶିଖିଛେଁ, ଶିଖିକିନା ଆସିକିନା ସେନେ ଯାହା ଶିଖଲି, ସେନେ ଯେନ୍ ଜିନିଷ୍ ମତେ ଶିକ୍ଷା ମିଲଲା, ସେ ଜିନିଷ୍ ମାନେ ମୁଇଁ ଆଣିକିନା, ସେ ଜିନିଷ୍ ଶିଖିକିନା ଆସିକିନା ଏନେ ମୁଇଁ କାମ କରୁଛେଁ। ତ ଯମୁନା ବାହାଲ ମୁଇଁ ନେଇ ଛାଡ଼ଲାର୍, ଯମୁନା ବାହାଲ ସାଙ୍ଗେ ସବୁବେଲେ ଅଛେ। ଆଉ ଯମୁନା ବାହାଲ ପ୍ରତି ମୋର୍ ଭଲ ପାଇବା ବି ସବୁବେଲେ ଅଛେ, ସମ୍ମାନ ବି ସବୁବେଲେ ଅଛେ। କିନ୍ତୁ ଯେହେତୁ ଗାଁରେ ଅନୁଷ୍ଠାନ କରୁଛେଁ, ସେଥିର୍ ଲାଗି ଯମୁନା ବାହାଲ ନେଇ ଯିବାର୍। ହେନ୍ତା ନାଇଁ ଭାବନ୍ ଯେ ମୁଇଁ ଯମୁନା ବାହାଲ ସାଙ୍ଗେ ଝଗଡ଼ା ଲାଗିଦେଲି ଆଉ ଯମୁନା ବାହାଲକେ ମୁଇଁ ବିରୋଧ କରୁଛେଁ, ସେ ଜିନିଷ୍ ନାଇଁ। ଆର୍ ଯିଏ ବି ମତେ ଫୋନ୍ କରିଛନ୍, ଯମୁନା ବାହାଲର କଣ୍ଟାକ୍ଟ ନମ୍ବର ମାଗିଛନ୍, ମୁଇଁ ସବୁବେଲେ ଯମୁନା ବାହାଲର କଣ୍ଟାକ୍ଟ ନମ୍ବର ଦେଇଛେଁ। ତ ହେନ୍ତା କିଛି ଘଟଣା ହେ। ଆଉ ଅତିଥି ବି ଆମର ଯେନ୍ତେ ଓପନ୍ ହେଲା, ସେଦିନ ଆମର ନାଟ୍ୟ ଜଗତର ସଭାପତି ପ୍ରିୟ ରଞ୍ଜନ ପଣ୍ଡା ଆଜ୍ଞା, ତାପରେ ଆମର ପି.କେ. ଦୁର୍ଗା ଆଜ୍ଞା, ତାପରେ ପ୍ରତାପପୁର ନାଟକର ଭିଲିଆନ, ସେ ଆମର ନବୀନ ଧଗଡ଼ା ମାଝୀ ଆଜ୍ଞା, ତାପରେ ମୋର୍ ଗୁରୁ ଶ୍ରୀ ସୁଭାଷ ମାଝୀ ଆଜ୍ଞା, ତାପରେ ନକୁଲ ଦା, ଆମର ଯମୁନା ବାହାଲରୁ ଆସିଥିଲେ ଲୋକେନ୍ଦ୍ର ଦାଦା, ବହୁତ ସାରା କଳାକାର ଆସିଥିଲେ। ଆମର କଲମପୁର ଆଇଆଇସି ଶେଖର ଜେନା ଆଜ୍ଞା ବି ଆସିଥିଲେ, ତାପରେ ଲମ୍ବୁ ମିତ ଆସିଥିଲେ, ଭୁବନା ମାମା ଆସିଥିଲେ, ତାପରେ ଆମର ସୁନାମାଲର ମ୍ୟାନେଜର ଧଙ୍ଗଡ଼ା ମାଝୀ ଆଜ୍ଞା ସେ ବି ଆସିଥିଲେ, ତାପରେ କାହ୍ନୁ ଦଲଇ ଆଜ୍ଞା ଆସିଥିଲେ। ବହୁତ ସାରା କଳାକାର, ସବକର ନାଁ ଯଦି ଧରି ବସବି ବେଲେ ରାତି ପାଇକରି ସକାଳ ହେଇଯିବା। ବହୁତ ସାରା କଳାକାର ଯେନ୍ ମନକେ ମୁଇଁ ଇନଭାଇଟ୍ କରିଥିଲି। ଇନଭାଇଟ୍ ବେଲେ କାଣା, ମୁଇଁ ହେନ୍ତା ତ କାହାକେ କାର୍ଡ ନେଇ ଦେଇଥି, କିନ୍ତୁ ତାଙ୍କର ଇଚ୍ଛାରେ ବି ସେମାନେ ମତେ ଭଲ ପାଏସନ୍ ବୋଲିକିନା ଆସଲେ, ନାଟ ଦେଖବା ଲାଗି ବି ଆସଲେ, କଳାକାର ମାନକେ ଆଶୀର୍ବାଦ କଲେ। ବହୁତ ସାରା କଳାକାର, ଆମର ବେଣୁ ଦାଦା ଆସିଥିଲେ, ଅଶୋକ ଆଜ୍ଞା ତ ଫାର୍ଷ୍ଟ ଟୁ ଲାଷ୍ଟ ହେଲ୍ପ କଲେ, ମୁନ ଦା ଫାର୍ଷ୍ଟ ଟୁ ଲାଷ୍ଟ ହେଲ୍ପ କଲେ। ସମସ୍ତେ ଆସିକିନା ଆମକେ ବହୁତ ପରିମାଣରେ ଉତ୍ସାହିତ କଲେ। ତ ଦର୍ଶକ ମାନଙ୍କର ଯେନ୍ ଗୁଟେ ଇଟା ରହିଗଲା, ଆମେ ଭଲ୍ ପ୍ରୋଗ୍ରାମ ନେଇ ଦେଇ ପାରଲୁ ବୋଲିକିନା। ତ ଭଲ୍ ପ୍ରୋଗ୍ରାମ ନେଇ ଦେଇ ପାରଲୁ ବୋଲିକିନା ସେ ଆଶା ବିଶ୍ୱାସ, ଆପଣ ଯେନ୍ ଭଲ ପାଇବା ଆପଣଙ୍କର ଚିନୁ ଭାଇକେ ଦେଇଛନ୍, ସେ ଭଲ ପାଇବା ରଖିଥିଅନ୍। ନିହାତି ଆମେ ଆଉ ଥରେ ରିହର୍ସାଲ କରମୁ ଆଉ ପୁରା ପରଫେକ୍ଟ ହେଇକିନା ଆପଣଙ୍କର ପାଖେ ଆସମୁ। ଆପଣଙ୍କର ପାଖେ ଆମେ 21 ତାରିଖ ଆମର ଓପନିଂ ସରଲା, 22 ତାରିଖ ଗୋଟେ ଦିନ ରେଷ୍ଟ, 23 ତାରିଖ ଗୋଟେ ଦିନ ରେଷ୍ଟ, 24 ତାରିଖ ମାନେ କାଲି ନାଇଁ କେଁ, ଆଜି 25 ତାରିଖ ହେଲା, 24 ତାରିଖରୁ ଫେର୍ ରିହର୍ସାଲ ଷ୍ଟାର୍ଟ କରିଛୁ। ପିଲାମାନକେ କେନ୍ ସିଚୁଏସନରେ କାଣା କରବାର୍ କଥା, କେନ୍ତା ମିଲନ ସିନ୍‌ରେ କେନ୍ତା କରବାର୍ କଥା, ତାପରେ ଆକ୍ସନ ସିନ୍‌ରେ କାଣା କରବାର୍ କଥା, ହିରୋଇନ ସାଙ୍ଗେ କେନ୍ ପ୍ରକାର ଇଟା କହେବା କଥା, ଭିଲିଆନ କେନ୍ତା ଆଟିଚ୍ୟୁଡ ରଖବାର୍ କଥା, ସେ ଜିନିଷ୍ ମାନେ ଆମେ ସବୁ ପିଲାମାନକେ ଆଉ ଥରେ ବତଉଛୁ, ଆଉ ଥରେ କରବା ଲାଗି ଚେଷ୍ଟା କରୁଛୁ। ଆଉ ମୋର୍ ଆଶା ଅଛେ ଯେ ନିହାତି ଆପଣଙ୍କର ଅଞ୍ଚଳକେ ଯେତ୍କି ବେଳେ ଯିମୁ ପ୍ରୋଗ୍ରାମ କରବା ଲାଗି, ସେତ୍କି ବେଳେ ଆପଣକେ ନିରାଶ ନାଇଁ କରୁ। ବହୁତ ସୁନ୍ଦର ହିସାବରେ ଆପଣଙ୍କର ସାମ୍ନାରେ ପରିବେଷଣ କରମୁ ନାଟକ। ଆଉ ଏତ୍କି ତ ଚିନୁ ଭାଇର ଉପରେ ନିହାତି ଆପଣମାନେ ଆଶା ଭରସା ରଖବେ ବୋଲିକିନା ମୋର୍ ଆଶା। ଆଉ ବୁକିଂ ଷ୍ଟାର୍ଟ ହେଇସାରିଛେ ଆମର୍ ନାଟକର। ଅପ୍ ଟୁ ଆମେ ଦଶହରାର କିଛିଟା ଆଡଭାନ୍ସ ରଖି ସାରଲୁ ନା। ଆମର୍ କୁଲିହାରୀରେ ଅଛେ ଆମର୍ 10 ତାରିଖ ଦିନ ପ୍ରୋଗ୍ରାମ। ଆଜି ଏକା ଆଡଭାନ୍ସ ପଡ଼ଲା। ଆଜି ମାନେ ଆଜି 25 ତାରିଖ, 25 ତାରିଖରେ ତାଙ୍କର ଆଡଭାନ୍ସ ପଡ଼ିଛେ, ଆଡଭାନ୍ସ ଆସିଛେ ସେନୁ ପ୍ରୋଗ୍ରାମରୁ। ପ୍ରୋଗ୍ରାମ କରମୁ ସେନେ ଆମେ 10 ତାରିଖ ଦିନ, ମାନେ ଦଶହରା ମାସ 10/10/2024ରେ ସେନେ ପ୍ରୋଗ୍ରାମ କରମୁ। ଆଉ ନୂଆଖାଇ ଲାଗି ବି ବୁକିଂ ଷ୍ଟାର୍ଟ ହେଇଛେ, ନୂଆଖାଇ ଲାଗି ବି ପ୍ରୋଗ୍ରାମ କରମା, ଆଉ ଦଶହରା ଲାଗି ବି ପ୍ରୋଗ୍ରାମ କରମା। ଆଉ ବହୁତ ସାରା ଦର୍ଶକ ବନ୍ଧୁ ଫୋନ କରୁଛନ୍ ନାଟକ କଣ୍ଟାକ୍ଟ ଲାଗି। ତାପରେ ମୁଇଁ ଆଶା ବିଶ୍ୱାସ ଦଉଛେଁ, ଆପଣଙ୍କର ପାଖେ ଯାଇକିନା, ଆପଣଙ୍କର ଗାଁକେ ଯାଇକିନା ନିହାତି ଆପଣମାନକେ ନିରାଶ ନାଇଁ କରୁ। ମା ତାରିଣୀଙ୍କର ଦୟା ଅଛେ ଆମର ପ୍ରତି, ନିହାତି ମା ତାରିଣୀ ସାହା ହେବେ, ଆମର ପ୍ରୋଗ୍ରାମ ବି ଭଲ୍ ହେବା। ତ ଇ ଜିନିଷ୍ ମାନେ କହେବାର୍ ଥିଲା ଫ୍ରେଣ୍ଡସ୍। ଆଉ ଦୁଃଖ ଲାଗୁଛେ ଏଇଟା କି ମୁଇଁ ଡେଲି ଭ୍ଲଗ ନାଇଁ କରି ପାରବାର୍। କାଁ ଯେ ଆପଣ ମାନେ ବୁଝବାର୍ ଲାଗି ଚେଷ୍ଟା କରନ୍, ଆମେ ତ ଏବେ ତ ମ୍ୟାନେଜମେଣ୍ଟ କରବାର୍ ପଡୁଛେ। ଆଜି ପ୍ରଯୋଜକ, ଇନେ ସବୁ କଥା ବୁଝବାର୍ ପଡୁଛେ, ସାଉଣ୍ଡ, ଲାଇଟ୍, ପିଲାମାନର କଥା ବୁଝବାର୍ ପଡୁଛେ। ତ ହେଥିର୍ ଲାଗି ମୁଇଁ ଭ୍ଲଗ ନାଇଁ ଆଣି ପାରବାର୍, କିନ୍ତୁ ଆମେ ଯେତ୍କି ବେଲେ ନାଟକ ପ୍ରୋଗ୍ରାମ ଯିମୁ କି ଇ ମଝିରେ ବି ରିହର୍ସାଲର ଭିଡିଓ ଯଦି ଆପଣ ମାନକେ ଦେଖବାର୍, ମୁଇଁ ଯଦି ରିହର୍ସାଲ ଆପଣ ମାନକେ ଦେଖାବା ଲାଗି ଇଚ୍ଛା କରବି ବୋଇଲେ ନିହାତି ଆପଣ ମାନଙ୍କର ପାଖେ ସେ ଭିଡିଓ ଆଣିକିନା ଆସବି। ତ ଠିକ୍ ଅଛେ, ଏନ୍ତା ଆପଣ ମାନଙ୍କର ଭଲ ପାଇବା ଥାଉ। ଆମର ଯେନ୍ ଜିନିଷରେ ଭୁଲ ହଉଛେ ଫ୍ରେଣ୍ଡ, ସେ ଜିନିଷ ଆପଣ ମାନେ କହନ୍, ଇ ଜିନିଷଟା ଭୁଲ ହଉଛେ, ଆଉ ଇ ଜିନିଷକେ ସୁଧରା ହବ ବୋଲିକିନା କମେଣ୍ଟରେ ବି କହନ୍। ଯାହା ଗୁଡ୍ କମେଣ୍ଟ, ବ୍ୟାଡ୍ କମେଣ୍ଟ, ଯାହା ବି ସବୁ ଆମର ଲାଗି, ଆପଣ ମାନଙ୍କର କମେଣ୍ଟ ଆମର ଲାଗି ଆଶୀର୍ବାଦ ଏ। ଆଉ କାଣା କହିବି ତା, ଆପଣ ମାନଙ୍କର ଭଲ ପାଇବା ଆଶୀର୍ବାଦ ସବୁବେଳେ ରଖିଥିଅ। ଆମର ଭିଡିଓକେ ଏତ୍କିରେ ରଖମା ଆଜି। ରଖବା ପୂର୍ବରୁ ଫେର୍ ଥରେ କହିବି, ଚିନୁ ଭାଇ ପ୍ରତି ଆଗରୁ ଯେନ୍ ଭଲ ପାଇବା ଥିଲା, ସେ ଭଲ ପାଇବା ଏନ୍ତା ସବୁବେଳେ ଥାଉ, ଆର୍ ଆପଣ ମାନଙ୍କର ଆଶୀର୍ବାଦ ଚିନୁ ଭାଇର ମୁଡ଼େ ସବୁବେଳେ ଥାଉ। ତ ଫ୍ରେଣ୍ଡସ୍, ଆଜିର ଭିଡିଓ ଏତ୍କିରେ ରଖମା। ଫେର୍ ଥରେ ଦେଖା ହମା ଗୋଟେ ନୂଆ ଭିଡିଓରେ। ରହିଲି ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର, ଜୟ ମା ତାରିଣୀ।